ନମସ୍କାର, ବିଶ୍ୱାଲ ଫାର୍ମ ଆଣ୍ଡ ନର୍ସରୀକେ ଆପଣମାନଙ୍କୁ ସ୍ୱାଗତ। ଇହାଦେ ଦେଖୁନ୍, ଆମେ ବହୁତ ଦିନ ହେଲା ଆମ ଭିଡ଼ିଓ ନି ଛାଡ଼ୁଥାଇ। ଇହାଦେ ଗୁଟେ ନୂଆ ଚାଷଟେ କରାହେଇଛେ, ମାନେ ସେମି ଚାଷ କରାହେଇଛେ। ସେମି ଚାଷ ଦେଖୁନ୍, ଯଦି ପହେଲା ଅଷାଢ଼ରେ ଯଦି ଲଗାଯିବା ବଏଲେ ଆମେ ଭଲ୍ ଦୁଇ ପଇସା ମିଲବା। ଆଗରୁ ଯଦି କଲେ ଅଷାଢ଼, ଶ୍ରାବଣ, ଆମର୍ ଭୁଦୋ ମାସେ ବାହାରୁଛେ। ଏଟା ଦେଖୁନ୍, ସବୁବେଲେ ସେ ସେମିଟା ଇଟା କଣ୍ଟିନ୍ୟୁ ହିସାବେ ପୁରା ଫଲ୍ ଆସୁଛେ। ଦେଖୁନ୍, ଇଟା ଫଲ୍ ମାନେ ସବୁ ସଫିସିଏଣ୍ଟ ପୁରା ଫଲ୍ ଆସୁଛେ। ହେଲେ ଏଥିରେ ଫଲ୍ କାଣା ହଉଛେ, ସବୁଦିନେ ଫଲ୍ ଆସୁଛେ, ଖାଲି ଟିକେ ଆମର୍ ଗୁଟେ ଇନ ପୋକଟେ ଲାଗସନ୍, ଟିକେ ଦେଖବାର୍ ପଡୁଛେ, ଯେନ୍ଟା କି ସେ ଫୁଲ୍କେ ଖାଇ ଦେସନ୍, ଫୁଲ୍କେ ଖାଏସନ୍ ଖାଲି। ସେ ପୋକଟା ଟିକେ ନୁକସାନ୍ କରସନ୍, ବାକି ନାଇଁନେ ଆମେ ବହୁତ କମ୍ ପରିଶ୍ରମରେ ତାର୍ ମାନେ ଇ ଚାଷଟା ହେଇପାରୁଛେ, ଯେନ୍ଟା କି ଆମର୍ ଲେବର୍ ମାନେ ଖାଲି ତୁଲଲେ ଇହାଦେ କବାର୍ ସରି ଯାଉଛେ। ନାଇଁନେ ଆଗଲୁ ଅଲଗା ଚାଷ୍ ମାନେ ଯେନ୍ କରାହଉଥିଲା, ସେଥିରେ କୁଡ଼ା ତୁଷା ସବୁବେଲେ ଲାଗୁଥିସି ନ, ବେଲେ ହେଥିର୍ ଲାଗି ଇହାଦେ ଆମେ ଚାଷ୍କେ ଟିକେ ଟିକେ ଚେଞ୍ଜ କରୁଛୁଁ। ଇଟା ସେମି ଚାଷ୍ କରାହେଇଛେ। ମୁଇଁ ପହେଲା ପହେଲା ମାର୍କେଟ୍କେ ଯେତେବେଲେ ଗଲା ବେଲେ 80 ଟଙ୍କା ଲେଖା ଯାଉଥିଲା ମାର୍କେଟ୍, ରେଟ୍ଟା ଠିକ୍ ଥିଲା। ଇହାଦେ ଟିକେ କମିଛେ, 50 ଟଙ୍କା ତକ୍ ତଥାପି ଚଲୁଛେ। ଆଉ ସେମାନେ ବିକାବୁକି 60-70 ବିକୁଥିବେ। ଆଉ ସେମିଟା କାଣା ହେସି, ପହେଲାରୁ ଯଦି ସିଜନ୍ର ବାହାର କରିଦେବେ, ସଭେ ତ ସେ ସେମିର ଟେକ୍ନିକ୍ଟା ନାଇଁନ, ସଭେ ସେ ଚାଷ୍ ନି କରିପାରବାର୍ ବେଲେ ସେଥିର୍ ଲାଗି ରେଟ୍ଟା ବାହାରୁ ବି ସେମି ନି ଆସେ ନା କେହି ନି ଆସେ ବେଲେ ସେଥିର୍ ଲାଗି ଇଟା ବଢ଼ିଆ ରେଟ୍ ରହେସି। ଆଉ ଇଟା ଯେତେ ବି ଇହାଦେ କରାହେଇଛେ, ଇଟା ଏକଲା ମୋର୍ ବାପା ନିଜେ କରିଛନ୍ ଇଟା। କାଏଁଯେ ଆମେ ନର୍ସରୀ ଆଡ଼େ ଟାଇମ୍ ଦେଲା ବେଲେ ଆମେ ଟାଇମ୍ ନି ପାଏବାର୍। ଆଉ ତାପରେ ନିଜେ ଇଟା ଲେବର୍ ଗୁଟେ ଆନିକରି ଆଏସନ୍, ଆଉ ନିଜେ ତାପରେ ଦେଖାରେଖା କରି କରି ଇହାଦେ ସେମିଟା ତାପରେ ବାହାର କରେଇଛନ୍। ଦେଖୁନ୍, ଫଲ୍ଟା ନା ଅଛି କହେବେ। ମଝିକେ ଆମର୍ ଇ ତାର୍ ମାନେ ଫଲ୍ଟା, ସେ ଫୁଲ୍ ଯେନ୍ ଖାଏସନ୍ ପୋକ୍ଟା ଲାଗିଗଲେ। ଟିକେ ଅକଲିଆ ଆମର୍ ଚାଷ୍ ଥିଲା ଇଟା ଏସୁର୍। ଆମେ ଟିକେ ତାଖି ନି ପାରଲୁ, ସେଟା ଜାନି ନି ପାରଲୁ ବେଲେ ସେଥିର୍ ଲାଗି ଟିକେ ଫଲ୍ଟା ଏଇଟା ହେଇଛେ। ଆଉ ଏଇଟା ଦେଖୁନ୍, ଇହାଦେ ଫଲ୍ କେନ୍ତା ଅଛେ ଖାଲି ଦେଖବେ ହେଲା। ଆଉ ଫୁଲ୍ ଦେଖୁନ୍, ଫୁଲ୍ ଆଉ ଫଲ୍ କେନ୍ତା ଅଛେ ଦେଖୁନ୍। ଆମେ ହେଥିର୍ ଲାଗି ଚାଷ୍କେ ସବୁବେଲେ ନୂଆ ନୂଆ ଟେକ୍ନିକ୍ ଶିଖବାର୍ଟେ। ଆଉ ଗୁଟେ ଚାଷ୍ ଆମେ କରୁଥିମା ବେଲେ ସେଥିର୍ ଲାଗି ସେ ଗୁଟେ ଚାଷ୍ରେ ବି ନି ହେବାର୍। ଯେନ୍ଟା କମ୍ ପରିଶ୍ରମ ଲାଗ୍ବା, କମ୍ ଖର୍ଚ୍ଚା ଲାଗ୍ବା, ଅଧିକା ଲାଭ୍ ମିଲବା, ସେଟାକେ ଦେଖିକରି ଚାଷ୍ ମାନେ ଦିନୁ ଦିନକେ ବଦଲା ବଦଲି କରୁଥିବାର୍ କଥା। ଗୁଟେ ଚାଷ୍ ବି ସବୁଦିନିଆ ଭଲ୍ ନି ହୁଏ। ଧନ୍ୟବାଦ। ଆଜିର ଭିଡ଼ିଓ ଏତେ ଦିନ ମୁଇଁ ରଖୁଛେଁ, ଫେର୍ ନୂଆ ଭିଡ଼ିଓ ଛାଡ଼ଲେ ମୁଇଁ ଫେର୍ ଛାଡ଼ମି।